ଆମେ ବର୍ତ୍ତମାନ ରାଇଡିଂ କରିବା ପାଇଁ ବାହାରି ପଡ଼ିଛୁ ସାଙ୍ଗମାନେ। ଆଉ ଆପଣମାନଙ୍କୁ ଏଇ ଭିଡ଼ିଓଟା କେମିତି ଲାଗିଲା, କମେଣ୍ଟ କରି ଜଣେଇବେ। ଗାଳି ଫାଳି ଦେବେନି। ଆଉ ଆଗ ଆଡ଼େ ଦେଖ ବୋଲେ ବାଳ ଆଡ଼େ ଅନଉଛୁ। ପରସୁ କଥା କିଏ ହେଲା ବୋ? ବାହାଘର। ଆଉ ଏଟା କିନ୍ତୁ ସମସ୍ତେ ପଚାରୁଛ। ସେଟା ପଚାରିବୁନି ଆଉ କିଏ ପଚାରିବ? ଆଉ ବାଳ ମୁଁ କହି କହି ରାଗି ସାରିଲା। ମତେ ଏକ ବାଣ୍ଡ କାହା କିଏ ପଚାରିନି, ମୁଁ ପଚାରିଛି? क्या हुई? ହେଲା, କନଫର୍ମ କିରା? କନଫର୍ମ? ଏଇଟା ତ କନଫର୍ମ ଚାଲିଛି, ମାଗିଆ କର। ରୁମଟା ବୋଲେ ଡିମଟା ଚାଲିଯିବ, ମାଗିଆ ଗୋଟେ ବହୁତ ରୁମ ଡିମ ଛୋଡ଼ା। ଠିକ ବାବୁ। ହଁ? ହଁ? वो मागिया करेगी। अभी मजा आएगा ना भिड़ू। ଏଇ ଶଳା ରାସ୍ତା ମଝିରେ କିରା କରୁଛି? ଶଳା ବୁପା ଜାଗା ବିଆ କଥା ହତି। ଏ ଗେହିଏ, ସାଇଡ୍ ଦିଅ। ଗୁଟେ ଦେଖି ଆଇଥିଲା ଯେ, ତାର ବୟସ ହେଇନି, ବୟସ ହେଇନି, ସେ ଯାଇ କହୁଛି, ଆର ବର୍ଷ ରଥଯାତ୍ରା। ହେଲା କି? ଆ ଦେଖି ଆଇନ ଯଦି ବାଣ୍ଡକେ ଦେଖି ଆଇଥିଲ ବାଣ୍ଡ ଘରକେ, ପଇସା ଆଗରେ ସାରି ଦେଇକି ପଳେଇଛ ବାଣ୍ଡ। ଇଏ ମାନେ ଯାଇକି କୋଉ ହିସାବରେ ହେଟା ଗୁଟେ ଦେଖିକି ଆଇଥିଲେ କେଜାଣି। ମୋ ଭାଇ ଏଇଟା ଅନେଇକି କହିଲା, ମୁଁ ଏଇଟା ତ ବାହାଘର। ଏ ପଟେଇକି ଧରିକି ପଳଉନି ବାଣ୍ଡ। ହେଲା କି? ତାପରେ ଆଉ ଗୁଟେ ଏବେ ଯୋଉ ଦେଖି ଆଇଥିଲେ, ସିଏ ତାଙ୍କର ବୋହୂ ପୁଅ ଝଗଡା ଲାଗିଛି ଯେ ଡିଭୋର୍ସ ହବ ଯେ ସିଏ କହୁଛି, ଆଉ ମୁଁ ତ, ଆମେ ଯେମିତି ଗୁଟେ ଥର ଦେଖି ଯାଇଛୁ, ତମେ ବି ସେମିତି ଗୁଟେ ଥର ଦେଖି ଆଇବ। दिमाग खराब हो जाएगा, मैं माँ। କିରେ ମତେ ବି କହୁଛି ଜାଣେ ନାହିଁ। ଏଟା ଗୋଟେ ଝିଅଟା ଦେଖିକି ଦିଏ। ବାଣ୍ଡ ତମେ ଦେଖ। ନିର୍ବନ୍ଧ କର, ରୁମ କର, ଡିମ କର, ଏରା ସବୁ କହିଲା ବେଳେ ବାଳ କୋଉଠୁ ପଇସା ରାକ ଅଛି ଯେ ସବୁ ନିର୍ବନ୍ଧରେ ଜାଙ୍କି ଦେଇଥିବ, ଆଉ ବାହାଘର ହେଲା ବେଳେ ବାଳକୁ ବାହାଘର ହବ। ଏ ହଁ ପରା। ସିଏ ଗୁଟେ ଦେଖି ଆଇଥିଲେ ଯେ ସିଏ ମାନେ କହୁଛି ଆଉ ମୋ ବୋହୂ ପୁଅର ଯୋଉ ଡିଭୋର୍ସ ହବ, ଆଉ ପୁଲିସ କେସ୍ ହେଇଛି, ମୁଁ ତମକୁ ଡାକି ଦେଇଥିବି, ପୁଣି ପୁଲିସ ଆଇକି ଯୋଉ ଆମ ଦୁଆର ବନ୍ଧରେ ଥିବ, ହେଟା ଆମକୁ ଭଲ ଲାଗିବ କି? बात तो सही है। ହେଟା କହୁଛି ଯେ ନହେଲେ ନାଇଁ ବାଳ, ତମ ଝିଅକୁ ଦଉଛ ଯଦି ଖାଲି ଝିଅଟାକୁ ଦଉନ କିରା ପାଇଁ। बात तो सही है। ହେତ୍କି ବି ନାଇଁ ବାଳ। 105 ଆଉ। ରାଣ୍ଡି ମାଇକିନା କିଲେ ଦବ କି? ଏ ବାଳ ଶୁଣିତରା। କଣ ଅଛି ଟିକେ ଦେଖିଦବ। କାଇଁ? ହେଇଛି ଡେରି ମିଲ୍କ ଦେଖିଆ। କାଇଁ ବୋ ବାଳ? ଶଳା ରସ ଟଙ୍କା ନେଖା ମାରି ଦେଇକି ଆଇକି ଏଠି ଫ୍ରି ଫାୟାର ଖେଳୁଛି। ଆମେ କୋଉଠିକି ଯିବା? ହେବ ଜେରେଙ୍ଗ ଯିବା ଯେ କୋଉଠିକି ଯିବା ବାଳ? ତାଙ୍କ ଘରକୁ ଯିବା କି ଇଆଡ଼େ? ଯେ ତାଙ୍କର ଘରଟା ଦେଖିବନି? ତାଙ୍କ ଘରଟା କେମିତି ଦେଖିବା? ଆଁ? ମହୁଲାଟା ବୋଲେ ତାଙ୍କର ଘରଟା। ଏ ରାସ୍ତା କାନ୍ତୁ ଆମେ ଯିବା ରେଲୱେ ଟ୍ରାକ୍, ହେଲା କି? ହଁ। ସେ ଗୋଟେ ଛୁଆଟା ପଠେଇବ, ଏଇ ଛୁଆଟା ପଠେଇଦବ। ଥୁ ବାଣ, ଚେକ୍। ଯେ ଘରକେ, ଘର, ଯୋଉ ଘର ଆଡେ ଟିକେ ବୁଲିକି ଆଇବା ଭାରି। ନାଇଁ। ତୁ ଏ ମୁହଁଟା ଯୋଉ ଗୋଡେଇକି ରଖିବେ, ମୁଁ ବାଇକ୍ ଟା ଚଲେଇବି। ବାଣ୍ଡ ଛୁଆଟା। ବାଣ୍ଡ ଦେଖିଦେବି ବୋଲେ ଏତେ ଭୟ ନା? जिस राह पे तुम चल रहे हो बेटा, एक दिन बुरी तरह फंसोगे। ନାଇଁ, ଦେଖିବା କଥା ନାଇଁ। ଭିଡିଓ କଲ୍ କରା ଦେଖିବା। ବାଳ ଏତେ ଭୟ, ଆଁ? ଏଇଟା ଦେଖିବା। ଆଁ? ଯାଉ ଡଙ୍ଗାନ ଡଙ୍ଗାନ ମାରିଦବା। ଏଆଡୁ ବୁଲିକି ଆସୁ, ଡଙ୍ଗାନ ଡଙ୍ଗାନ ମାରିଦବା। କିରା? ବୋଇଲେ ଉଗି ଆଜି ଭୋଜି ଖାଇଯିବୁନି? ଉଗି? ହଁ। ଉଗିରେ କିଏ ବାଲଟା ଭୋଜି ଖାଇଯିବ? ଏଇଟା ବାଣ୍ଡ ଆଜି ଆଣିଦେବେ ତାଙ୍କର। सही बात है। ତାଙ୍କର ଆଣିଦେଲେ ଆମର କିଏ ଯାଉଛି ବାଳ? ଭୋଜି? ଆମର ବାଣ୍ଡେ ଭୋଜି ଖାଇବ ବାଳ। क्यों, क्या हुई? କେଲା। ଏଇ ଶଳାର ଚାଲାନଟା କାଟିଦେବେ ପୁଣି। ତୁଇ ଭୁଜି ଖାଇ ଯିବାନି କି? ଯିବା ନା। ଏ ବାଣ୍ଡ, ଡାକିଦି କି ନାଇଁ? ମାନେ ଘରେ କହିଥିଲେ ତ। ହଁ, ତମକୁ ଡାକିଦେ, ଆମକୁ ଡାକି ନାହାନ୍ତି, ଆମେ କେଁ? କାଲି କିନ୍ତୁ ବାଣ୍ଡ ପାଇଁ ଯାଇଥିଲି। ହେଁ? କାଲି କିନ୍ତୁ ଯାଇଥିଲି। ଏ ପୁଡ଼କି ଡାକିଥିଲା ବୋଲି ଗଲି। ଆଜି ମୁଁ ଡାକୁଛି ଆମେ। ବାଣ୍ଡ। ଚାଲ। ତୋ ବାଣ୍ଡ ଖାଇବା ଖାଇବୁ। ତୋ ବାଣ୍ଡ କିଏ ମନା କରୁଛି ଖାରେ? ଏଇଟା କି ଦେଖିଥିଲେ କି ରେ? ଏଇ ଜାଗାଟା। ଏଟା ମିଳିଗଲା ଆଉ। ଦେଖିନଥିଲା, ମିଳିଗଲା।